ସୁଷମା ନାନୀର ଏନ୍ତା କହେସନ୍ ଯେ ମୁଇଁ ଆପଣମାନଙ୍କୁ କହି ଦଉଛେ। ଭିଡିଓ କେ ଇନ ଏଣ୍ଡ କରିଦେମା। ଜଲଦି ଜଲଦି ଯାଇକରି ଟିକେ ସବସ୍କ୍ରାଇବ କରିଦଉନ୍, ଲାଇକ୍ କରିଦଉନ୍। ଗୁଡ୍ ମର୍ଣ୍ଣିଂ ଦାସେ। Good morning, good morning. ନମସ୍କାର ଆଜ୍ଞା, ନମସ୍କାର। यहाँ ଏଇଟା ପୁରା ଶାନ୍ତି ଲାଗୁଛେ, ଶାନ୍ତି ଖେଁ। Hello, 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 good morning. କେନ୍ତା ଅଛନ୍ ଆପଣମାନେ? ନମସ୍କାର ସମସ୍ତଙ୍କୁ, welcome to this Pandey vlog. Friends, ଆରେ ବ୍ଲଗ୍ରେ ଦେଖିଥିବ କି ଆମେ ଆସିଛୁ ସୋଲବନ୍ଦ। ତ କାଲି ବହୁତ ମନା କଲେ ନି ଯ, ନି ଯ ବୋଲିକରି, ବେଲେ ରହିଗଲୁ ଆଜିକା। ଉପରେ ଶୋଇଥିଲୁ, ଇଟା ଜଷ୍ଟ ଇହାଦେ ଉଠୁଛୁ, ଆଉ ଦାସେ ବି ଇଟା ଉଠୁଛନ୍। ଗୁଡ୍ ମର୍ଣ୍ଣିଂ ଦାସେ। Good morning, good morning. ତ ଇଟା ଦେଖ, ଇହାଦେ ଜଷ୍ଟ ଉଠୁଛୁ ଆମେ, ଆଉ ମୁଇଁ ଭାବିଲି କି ବ୍ଲଗ୍ଟା ଷ୍ଟାର୍ଟ କରିଦେସି ବୋଲିକରି। ଭିତରେ କରବାର୍ ଲାଗି ଟିକେ ମତେ ଅଡ୍ ଲାଗ୍ସି, କାଏଁ କି ଗାଁ ଯେନା ଟିକେ ଶାନ୍ତ ରହିକରି ଫେର୍ ବ୍ଲଗ୍କେ ବି ଦେଖବାର ଅଛେ। ତ ଇଟା ବହୁତ ମଜା ଲାଗଲା। ଯେ ଯେ ବି କାଲିର ବ୍ଲଗ୍ ନି ଦେଖି, ଯାଇକରି ଦେଖିଦିଅ, ଡିସ୍କ୍ରିପସନରେ ବି ଲିଙ୍କ୍ ମିଲି ଯିବା। ଇହାଦେ ଦେଖ, ଘଣ୍ଟି ବି ଆସିଗଲେ ନ। ଇହାଦେ ଯାଇକରି ବ୍ରଶ କରମୁ, ବ୍ରଶ କରି ସାରଲା ପରେ ଟିକେ ଖାନା ପିନା କରି କରି ଟିଫିନଟା, ତାପରେ ଘରକେ ଯିବାର୍ ଲାଗି ବାହାରମୁ, ବାହାରମା ଘରକେ ଯିବାର୍ ଲାଗି। ଆଉ ଦେଖିପାରୁଥିବ କି ସୂର୍ଯ୍ୟୋଦୟଟା ହେଇଗଲାନ। ଆଉ ଆମେ ଆଜି ଜଲ୍ଦି ଉଠି ଗଲୁନ, ନେହେଲେ ତ ଘରେ ଥିଲେ ତ ବହୁତ ଲେଟ୍ ହେଇଯାଏସି ଆମକୁ। ଗାଁକୁ ଆସିଲେ କାଁ ଜଲ୍ଦି ଉଠାର୍ ପଡ଼୍ସି ଟିକେ, ତାମାନେ ଉଠି ହିଁ ହେଇଯାଏସି ନ କି ନି ଉଠୁ, ନି ଉଠୁ ବଏଲେ ବି ଉଠି ହିଁ ହେଇଯାଏସି ନ। ଆଉ ହେଟା ଦେଖ, ଯେନ୍ ମୀନା ବଜାର ଥିଲା, ସବୁ ମୀନା ବଜାର ଖାପି କରି ଯେ ବସଲେ ନ। ତ ଯାତ୍ରା ସରିଗଲା ନା, ଦୀପକ ଏଟା କାଠି ବି ଆନିକରି ଦଉଛନ୍। ନମସ୍କାର ଆଜ୍ଞା। ନମସ୍କାର। ଚାଲ, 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 ଜଲ୍ଦି, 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 ଜଲ୍ଦି। କୁରିଆ ପିନ୍ଧିଛା ମାନେ ସବୁ ଇଜ୍ଜତ ନେଇ ଯାଉଛି। ତ ଫ୍ରେଣ୍ଡସ୍, କାଠି କରା ସରିଗଲା ନ। ଆଉ ଆସିଛେ ଟିଫିନ କରା ଆଉ ଚଟନି ମସ୍ତ ଖାଇକରି ଇହାଦେ ଘରକେ ଯିବାର୍ ଲାଗି ବାହାରମୁ ନ। ମଜା କର, ମସ୍ତି କର, ଲାଇଫ୍ କେ ଏନ୍ଜୟ କର। ତ ଫ୍ରେଣ୍ଡସ୍, ଆମେ ଘରକେ ବି ଆସିଗଲୁ ନା, ଆଉ ଘରକେ ଆସଲୁ କି ନୂଆ ଜିନିଷଟେ ଦେଖଲୁ। ଦେଖ, ଗାଡ଼ି ଯେନ୍ ଥିଲା ଖରାପ ହଉଥିଲା, ତ ପୁରା ଖରାପ ହେଲେ ଏଇଟା ବଡ଼ ବାପା ଲଗେଇ ଦେଇଛନ୍। ପୁରା ଦେଖି ପାରୁଥିବ କି ବେଲେ ଏଇଟା ତିରପାଲ ଉପରେ ଲଗେଇ ଦେଇଛନ୍, ବେଲେ ଖରା ନି ପାଏବାର୍, ନାଇଁ ହେଲେ ଏଟା ଖରା ହଉଛେ। ଆମେ ଆସଲୁ ଯେ ପୁରା ଭାଇ ସାହ, ଏନ୍ତା ଲାଗଲା, ଏନ୍ତା ଲାଗଲା। ଆମେ ଘରକେ ଆସଲି କି ସାଙ୍ଗେ ସାଙ୍ଗେ ଏଇଟା ଭିଡିଓଟା ସୁଟ୍ ନି କରବାର୍, ମୋବାଇଲରେ ଚାର୍ଜ ନି ଥାଇ, ଆପଣମାନଙ୍କୁ ରାସ୍ତାରେ ବି କିଛି ଦେଖେଇ ନି ପାରି, ବାଟେ ବି ଅଟକି ଦିନୁ, ସେଟା ବି ଆପଣମାନଙ୍କୁ ନି ଦେଖେଇ, କେନ୍ କି ମୋବାଇଲରେ ଚାର୍ଜ ନି ଥାଇ। ଆସଲି କି ଚାର୍ଜ ବସାଲି ପହେଲା, ତାପରେ ଚାର୍ଜ ଟିକେ ହେଲା କି ମୁଇଁ ଆପଣମାନଙ୍କୁ ଏଇଟା ଦେଖଉଛେଁ, ଯେନ୍ଟା କି ଭିଡିଓ ବନେଇ କରି। ଯଜ୍ଞ ଦେଖିକରି ମୀନା ବଜାର ଫାର୍ଷ୍ଟ ଟାଇମ୍ ବୁଲି କରି, ବେଲେ ଲକଡାଉନ ହେଇଥିଲା। ଏ ଲକଡାଉନ ଭିତରେ ମୀନା ବଜାର ହିଁ ମୁଇଁ ଯେଇ ନି ଥାଇ ତ ଏଇଟା ଫାର୍ଷ୍ଟ ଟାଇମ୍ ଆପଣମାନେ ଯେନ୍ଟା କି ମୀନା ବଜାର ଦେଖିଲେ, ଆଉ ମୁଇଁ ଫାର୍ଷ୍ଟ ଟାଇମ୍ ବୁଲଲି ଏଇଟା। ତ ଫ୍ରେଣ୍ଡସ୍, ଇହାଦେ ଆମେ ଯାଉଛୁଁ। ଆପଣମାନଙ୍କୁ କହିଥିଲି ଗୁଟେ କଥା କି ଆମର କୁଲର ଯେନ୍ ଥିଲା ଖରାପ ହେଇଯାଇଥିଲା ବେଲେ ଯାବାର୍ ଲାଗି ଦୁକାନେ ଦେଇଥିଲୁ, ତ ସେ କୁଲରଟା ଇହାଦେ ରେଡି ହେଇ ସାରଲାନ, କରା ବୁଜା କରି ସାରିଦେଲୁ ବୋଲିକରି। ତ ଇହାଦେ ଆମେ ଯାଉଛୁଁ ନେଇ, ଶମ୍ଭୁ ଗାଡ଼ି ବାହାର କରୁଛେ, ବଡ଼ ଗାଡ଼ି, ବାଇକ୍ରେ ତ ନି ହୁଏ, ବେଲେ ବଡ଼ ବାପା କହିଲେ କି ବଡ଼ ଗାଡ଼ି ନେଇଯାଅ ଆଉ ଆନି ପକାବ ଯାଅ ବୋଇଲେ। ଇ ବସ୍ ଷ୍ଟାଣ୍ଡ ନ ଇଆ। ତ ସେନକେ ଯାଉଛୁଁ ଇହାଦେ, ମୁଇଁ ପ୍ୟାଣ୍ଟ ସାର୍ଟ ଟିକେ ପାଲଟୁଥିଲି, ଶମ୍ଭୁ ଗାଡ଼ି ବାହାର କରୁଛେ। ତ ଶମ୍ଭୁ ଗାଡ଼ି ବ୍ୟାକ୍ ବି କରିଦେଲା ନ, ଆଉ ଯାଇକରି ମୁଇଁ ବସମି ଇହାଦେ, ତାପରେ ଆନମା ବସ୍। କୁଲର ବି ପୁରା ରେଡି ବି ନି ହେଇ, ଇଟା ଲଗାବାର ଅଛି ଖାଲି, ଇ ଜାଲିନୁ ଇଟା ଲଗାବାର ଅଛି। ବେଲେ ଇଟାକେ ଘରକେ ନେଇଯିମୁ, ଲଗେଇ ସାରବେ ଯେତେବେଲେ ଘରକେ ଯାଇକରି ଆମରଟା ଲଗେଇଦେବେ। ତ ଯେସୁଁ ଇଟା ଗାଡ଼ିରେ ଭରମୁ, ତାପରେ ଯାଇକରି ଘରକେ ଯିବାର ଅଛେ। ତ ଫାଇନାଲି ଗାଡ଼ି ଉପରେ ହିଁ କୁଲରକେ ରଖିଦେଲୁ, ସିଟ୍କେ ତଲ୍ କରିଦେଇଛୁ, ଆଉ କୁଲରକେ ଭିତରକେ ଆନି ପକେଇଛୁ। ଆଉ ଦେଖ, ସିଙ୍ଗଡ଼ା ଆଉ ସ୍ପ୍ରାଇଟ୍ ବି ଆନି ପକେଇଲୁ ନ। ଇହାଦେ ଯାଇକରି ଖାନା ପିନା କରବାର ଅଛେ। ଦୀପକର ମାମୁଁ ଘରନୁ ଖାଲି ବିରି ବରା ଟିକେ ଖେଇକରି ଆସିଥିଲୁ, ଆଉ ବହୁତ ଭଲ ଲାଗୁଛେ। ଖରା ମାସ ତ ଜରୁରୀ ହେ କି ଦୁଇଥର ଟିଫିନ କରବାରଟା। ତାପରେ ଯାକ ଭାତ ଭୁତି। ଏ ଭାଇ। ହଁ। ୱା, ବଡ଼ ବାପାକେ କଲ୍ କର। ଷ୍ଟାର୍ଟ ନି ହେବାର, ସୋଚ କେ ବସି ଦେଇଛୁ ନ। ଯେନ୍ତା ଘରକେ ଯିମୁ, ଖାନା ପିନା ଖେଲେ ଯାକ ବସ୍, ବହୁତ, ବହୁତ, ବହୁତ ଭୋକ ଲାଗୁଛେ। ହଁ ବାପା, ଷ୍ଟାର୍ଟ ନି ହେବାର ଯେ ଗାଡ଼ି। ଡିଜେଲ ଆନିକେ ଏ ବଜା ବଜେ। ଇନୁ ବାଇକ୍ ଧରିକି ଡିଜେଲ ନେଇଯିମା। କେତେ ଅଛେ ଡିଜେଲ ଯେ? 103। 520, 5 ଲିଟର ହେଇଯିବା ନି? Been a while since I fell in love, but after last time. ତ ଫ୍ରେଣ୍ଡସ୍, ଘରକେ ବି ଆସିଗଲୁ ନ। ଆଉ ଯେନ୍ ଡିଜେଲ ସରିଯାଇଥିଲା, ଡିଜେଲ ଆନଲୁ ଆଉ ଭରଲୁ ବେଲେ ସେ ଟାଇମ୍ରେ ସେ ଯେନ୍ ଆପଣମାନଙ୍କୁ ଦେଖେଇଥିଲି, ସେ କୁଲରର ସେ ସାଇଡ୍ ଆଡ଼ରେ ଆନି ଲଗେଇ ଦେଇଥିଲେ, ସେଟା ଲଗେଇଦେଲେ ଆଉ ଆମେ କୁଲର ବି ଆନି ସାରିଲୁ ନ। ଦେଖ, ଆନୁନ ସାର୍ ଲଗେଇଦେଲୁ ନ, ଆଉ ପୁରା ଏନ୍ତା ଥଣ୍ଡା ହାୱା ଦଉଛେ ଭାଇ ସାହ। ଏବେ ଯାକ ଟିକେ ଶାନ୍ତି ଶାନ୍ତି ଲାଗୁଛେ, ନହେଲେ ତ ପୁରା ଏତ୍କି ଗହଦୁଥିଲା, ଏତ୍କି ଗହଦୁଥିଲା ଯେ। ତ ଫ୍ୟାନ୍ର ହାୱା ଟିକେ ପେଇଗଲୁ, ଭଲ୍ ଲାଗଲା, ଶାନ୍ତି ଟିକେ ଲାଗଲା। ଖରା ଦିନ ଏତ୍କି ଗହଦିଛେ, ଗହଦିଛେ, ଗହଦ ବି ଟିକେ ଶୁଖେଇ ଦେଲୁ ନ, ତଥାପି ଟିକେ ଟିକେ ଗହଦୁଛେ। ତ ଏତ୍କି ଭୋକ୍ ଲାଗୁଛେ, ଯେନ୍ ସିଙ୍ଗଡ଼ା ଆଉ ସ୍ପ୍ରାଇଟ୍ ଅନା ହେଇଥିଲା, ସେଟା ଯୋଉ ଇହାଦେ ଖେମା, ତାପରେ ମୁଇଁ ଆଗକେ ଆପଣମାନଙ୍କୁ ଦେଖାମି। ଚલો, ପହିଲା ଖେଇଦେମା ଯିମୁ। ଖାନା ପିନା ସରଲା, ବସ୍, ଇହାଦେ ଯା ଟିକେ ଶାନ୍ତି ଲାଗୁଛେ। ଆଉ ଫ୍ୟାନ୍ ବି ଟିକେ ଚଲେଇ ଦବୁ। ହାଏ, ହାଏ। ଓ ହୋ ହୋ ହୋ। ଇହାଦେ ପୁରା ଶାନ୍ତି ଲାଗୁଛେ, ଶାନ୍ତି। ଖେଲୁ ପିଲୁ ଆଉ କୁଲର ଟିକେ ପାଖେ ବସବାରଟା। କାଲିର ବ୍ଲଗ ବି ମୁଇଁ ଏଡିଟ୍ ବି ନି କରବାର୍ ତେଲ୍, ଏତ୍କି ବେଲ୍ ହେଲାନ, 12 ବାଜି ଗଲାନ ଏଡିଟ୍ ନି କରବାର୍ ତେଲ୍। ମାନେ ଯେନ୍ ବ୍ଲଗ, ଆରେ ବ୍ଲଗଟା ଦେଖଲେ, ସେଥିର ଲାଗି ଲେଟ୍‌ରେ, ବହୁତ ଲେଟ୍‌ରେ ପହଞ୍ଚିଲା। ତ ଇହାଦେ ଗାଧମି, ତାପରେ ଖେମି, ତାପରେ ଯା ଶାନ୍ତିରେ ଟିକେ ଏଡିଟ୍ କରବାର୍ ଲାଗି ବସମି। ନାଇହେଲେ ତ ଆସଲି କି ସାଙ୍ଗେ ସାଙ୍ଗେ କୁଲର ନେଇଗଲୁ, ତାପରେ ସବୁ ଲଗା ଲୁଗି ସବୁ କରି କରି ବହୁତ ଟାଇମ୍ ହେଇଗଲା। ତ ସେଥିର ଲାଗି ସେ ଗୁଟେ ପ୍ରୋବ୍ଲେମ୍, ଏ କାରଣ ଲାଗି ମୁଇଁ ଏଡିଟ୍‌ଟା କରି ନି ପାରବାର୍। ତ ଭଲସେ ଏଡିଟ୍ ଟିକେ କଲେ ଯାକ ବସ୍। ସେନ ତ ରାତି ଏଡିଟ୍ କରି ନି ପାରଲି, ବେଲେ ଉପରେ ଶୁଇଥିଲୁ ସଭେ, ଇଆଡ଼୍ ସିଆଡ଼୍ କଥାବାର୍ତ୍ତା ଲାଗୁଥିଲେ ବେଲେ ସେ ଜାଗାରେ ମୁଇଁ ହେନ୍ତାଥିରେ ଏଡିଟ୍ କରି ନି ପାରେ, ତ ନି କରିପାରି। ଯୋଉ ଇହାଦେ ଗାଧମା ପାଧମା ଖେମା, ତାପରେ ଏଡିଟ୍ କରବାର୍ ଲାଗି ବସମି। ଆଉ ମୁଇଁ ଆପଣମାନଙ୍କୁ ଆଗକେ ଦେଖାମି ଇ ବ୍ଲଗରେ। ଆରେ ବ୍ଲଗ ତ ଆପଣମାନେ ଦେଖି ସାରିଥିବେ ନ, ଯେ ଯେ ବି ଦେଖବାର୍ ଦେଖି ଦିଅ। ସେଥିରେ ଆମେ ନାମଯଜ୍ଞ ଦେଖିଛୁଁ, ମୀନା ବଜାରକେ ବି ଯାଇଥିଲୁ, ଦୁଲି ବି ବସିଛୁଁ। ତ ଯାଇକରି ସେଟାକେ ଦେଖିଦିଅ ଆପଣମାନେ, ସେରେ ଆପଣମାନେ ଏନ୍ଜୟ କରି ପାରବେ। ତ କିଛି ଲେଟ୍ ନି କରୁ, ଯେଉଁ ଗାଧମା ଖେମା, ତାପରେ ଏଡିଟ୍ କରବାର୍ ଲାଗି ବସମା। ଚଲୋ ବସ୍। ହାୟ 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 ହାୟ। ତ ଜଷ୍ଟ ଏବେ ମୁଇଁ ଏଡିଟ୍ ସାରଲି ଆଉ ମୁଡ୍ ଏନ୍ତା ଗରମ ହେଲା ନା ବସ୍। ଏଡିଟ୍ କଲି, 2 ଘଣ୍ଟା 3 ଘଣ୍ଟା ଧରି କରି ଏଡିଟ୍ କରବାର୍ ଲାଗି ବସିଥିଲି। ଏଡିଟ୍ କରି ସାରଲି ଆଉ ଭିଡିଓଟା ଅପଲୋଡ କଲି। ବେଲେ ଯେତେବେଲେ ମୁଇଁ ଟାଇଟଲ ଆଉ ଥମ୍ବନେଲ ଦେଇ ଯାଉଥିଲି, ଦେଖିଦେନି କି କପିରାଇଟ ପଡ଼ି ଯାଇଛେ ଭିଡିଓକେ। ଭାଇ ସାବ୍, ଏନ୍ତା ଲାଗଲା କପିରାଇଟ ପଡ଼ି ଯାଇଛେ। 2 ଘଣ୍ଟା 3 ଘଣ୍ଟା ଧରି କରି ଏଡିଟ୍ କରବାର୍ ଲାଗି ବସିଛେଁ, ଏଡିଟ୍ କରି ସାରଲି ଆଉ ଏତ୍କି ମେହନତରେ ସେ ଭିଡିଓରେ କପିରାଇଟ ଆସିଗଲା। ତ ମୁଇଁ ସେ ଭିଡିଓକେ ଡିଲିଟ୍ କଲି ଆଉ ନୂଆଟି ଫେର୍ ଏଡିଟ୍ କଲି। ତ କେନ୍ ସଙ୍ଗ ଗୁଟେରେ କପିରାଇଟ ଆସିଯାଇଥିଲା, ବେଲେ କେନ୍ ସଙ୍ଗ ଗୁଟେ ଦେଇଥିଲି ମୁଇଁ ମିଷ୍ଟେକଲି, ମୁଇଁ ଜାନି ନି ପାରିନ। ତାପରେ ନୂଆ ଏଡିଟ୍ କଲି, ତାପରେ ଅପଲୋଡରେ ଲଗେଇଛେ, ଯେନ୍ଟା କି ଆପଣମାନଙ୍କର ନିଏ ଭିଡିଓଟା ଲେଟ୍‌ରେ, ବହୁତ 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 ଲେଟ୍‌ରେ ପହଞ୍ଚିଲା। MB ବି ମୋର୍ ସରିଛେ ହେତ୍କି, ଫେର୍ ରିଚାର୍ଜ କରି କରି ଫେର୍ ମୁଇଁ ତାପରେ ଅପଲୋଡରେ ଲଗାଲି। ଏଥର ଲାଗି ପୁରା ମୋର୍ ମୁଡଟା ପୁରା ଖରାପ ହେଇଗଲା। ଆଉ ଭିଡିଓ ବି ବନେଇ ପାରମି କି ନି ଆଗକେ କେ ଜାନେ। ତ ମୁଇଁ ଭାବୁଛେଁ କି ଭିଡିଓଟା ଇନ ଏଣ୍ଡ କରିଦେମା। ଆଉ ହଁ, ସୁଷମା ନାନୀର ଆଜି ଭିଡିଓଟା ମୁଇଁ ଦେଖୁଥିଲି, ତାକର ଏଣ୍ଡ ପାର୍ଟଟା ଆଉ ଇଣ୍ଟ୍ରୋଟା ମତେ ବହୁତ ଭଲ ଲାଗଲା। ଆଜିର ତାକର ଏଣ୍ଡରେ ମୁଇଁ ଏଣ୍ଡ କରମି। ସୁଷମା ନାନୀକେ ତ ଆପଣମାନେ ଜାନିଥିବେ, ସୁଷମାସ୍ ୱାର୍ଲଡ, ତ ତାକର ବ୍ଲଗମାନେ ବି ତ ଦେଖୁଥିବେ। ତ ଦେଖୁ ତାକର ଷ୍ଟାଇଲରେ କେନ୍ତା କହେସନ୍ ଯେ ମୁଇଁ ଆପଣମାନଙ୍କୁ କହିଦଉଛେଁ, ଆପଣମାନେ ଦେଖୁଥିବେ ବେଲେ, ଆଉ ନେଲେ ଯାଇକରି ଦେଖିଦିଅ ବି। ଆଉ ତାକର ଏଣ୍ଡଟା ମୁଇଁ କରିଦଉଛେଁ। ତ ଇ ଭିଡିଓକେ ଇନ ଏଣ୍ଡ କରିଦେମା। ଜଲଦି ଜଲଦି ଯାଇକରି ଟିକେ ସବସ୍କ୍ରାଇବ କରିଦଉନ୍, ଲାଇକ୍ କରୁଛନ୍ ଯଦି ବହୁତ ବହୁତ ଧନ୍ୟବାଦ, କମେଣ୍ଟ କରୁନ୍ ଆଉ ବହୁତ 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 ମାତ୍ରାରେ ସେୟାର କରୁନ୍। ଏଇଟା ହଉଛେ ସୁଷମା ନାନୀର ଇଣ୍ଟ୍ରୋ ଆଣ୍ଡ ଏଣ୍ଡ ପାର୍ଟ। ଆଉ ମୋରଟା ତ ଆପଣମାନେ ଜାନିଥିବେ, ଯେ ଯେ କି ଏଣ୍ଡ ତକ୍ ଦେଖସ। ତ ମୋରଟା ବି ଏଣ୍ଡ କରିଦେସିନ ଭିଡିଓ, ଆଉ ମୁଇଁ ଆଗକେ ବନେଇ ନି ପାରେନ, ମୋର ମୁଡ୍ ପୁରା ବହୁତ ଖରାପ ହେଇଗଲାନ। ତ ଏଇ ଭିଡିଓକେ ଇନ ଏଣ୍ଡ କରିଦଉଁ। I Hope ଏଇ ଭିଡିଓ ଭଲ ଲାଗିଥିବା। ଯାହା ଯାହା ଭଲ ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ କରବାରଟା ନି ଭୁଲ। ତ ଏଇ ଭିଡିଓକେ ଇନ ରଖୁଛେଁ। ବାଏ। ଆଉ।